କାଇ ଯେ ଆରବ ହେଲା କେଁ ବାବୁ? ବାବୁରେ, କାଇ ଯେ ନା ଦେଖଲି ମୁଇଁ ଯେ। ହଁ, ହଁ, ହେଲା, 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 ଆମର ବାବୁ ଠିକ୍ କହେଲା ରେ। ଖା ବେଟା, ଖା, ଚା ପି। ନା, ନା। ତ ଫ୍ରେଣ୍ଡ ଦେଖୁନ୍, ବାବୁ କହେଲା ମିଠା ଭାତ ବନେଇ ନିଅ ବୋଲିକିରି, ତ ଇଟା ମୁଇଁ କିନି ପିଆଜ, ଆଲୁ, ପାତରଘଣ୍ଟା ଆଉ ସୁର୍ଷୋ ଟିକେ ପୋଛିକିରି, ଲେସୁନ ପତର ଆଉ ଚିନି ଦେଇକିରି ମିଠା ଭାତ ବନେଇ ନେଇଛେଁ। ତ ତାହାକେ ପୁରା ଏନ୍ତା ମିଠା ଭାତ ପସନ୍ଦ ଲାଗ୍ସି। ତ ଏଇଟା 2-3 ଦିନ ହେଲା ସେ ଖାଲି ଏନ୍ତା ଭାତ ନେମି ବୋଲୁଛେ, ତ ତାର୍ ଲାଗି ଏନ୍ତା ମିଠା ଭାତ ବନେଇ ନେଇଛେଁ। ଆଉ ସେ ଖାଏବା, ଅର୍ଣ୍ଣବ ଖାଏବା ସାଦା ଭାତ। ତ ଆଉ ବନେଇଥିଲି ମୁଇଁ କଙ୍କଡ଼ୋର ଭଜା ଟିକେ। ତ କଙ୍କଡ଼ୋର ଭଜା ଏଇଟା ଯେନ୍ ସେଦିନ ଆଣିଥିଲେ କଙ୍କଡ଼ୋ ନା ବୋଲିକେ, କଙ୍କଡ଼ୋର ଭଜା। ଆଉ ବନେଇଛେଁ ଦାଏଲ୍ ଟିକେ କରିନେଇଛେଁ, ତ ମୁଗ୍ ଦାଏଲ୍ ଟିକେ କରିନେଇଛେଁ। ତ ଆରବ ଅର୍ଣ୍ଣବ ଗାଧଉଛନ୍, ସେମାନେ ଆସ୍ଲେ ଦୁଇ ଜଣ ଖାଏବେ ଆଉ ସ୍କୁଲ ଯିବେ। ତାର୍ ନାନୀ ଘରେ କେହି ନାଇଁନ, ସମସ୍ତେ ଯାଇଛନ୍ ହସ୍ପିଟାଲକେ, ସେ ନାନୀକେ ଆଡମିଟ୍ କରିଛନ୍ ତ ବେଲେ ହେଥିର୍ ଲାଗି ଯାଇଛନ୍, ଯେନ୍ଟା ମୋର୍ ଡେଢ଼ ସାନ୍, ତାହାକୁ ଆଡମିଟ୍ କରିଛନ୍ ବେଲେ ସେମାନେ ଯାଇଛନ୍। ଫ୍ରେଣ୍ଡ, ମୁଇଁ ବେଡ୍ ବୁଟା ବି କିଛି ସଫା ନୁହେଁ କରେ ତେନ୍, ବାବୁମାନେ ଗାଧୁଛନ୍, ସେମାନେ ଟ୍ୟୁସନ୍ ନୁ ଆସ୍ଲେ ବେଗ୍ ପତର୍ ଏଇଟା ତାକର୍ ରୁଟିନ୍ ବାଛିଲେ ଆଉ ଏଇଟା ରଖିଛନ୍। ତ ଏମାନେ ଗଲେ କି ମୁଇଁ ବେଡ୍ ସଫା କରମି ଆଉ ସବୁ କାମ୍ ମୋର୍ ନିକେ ସବୁ ସରିଗଲାନ, ଯେନ୍ଟା କି ଆପଣମାନଙ୍କୁ ପଛେ ଟିକେ ଦେଖେଇନେମି ମୁଇଁ। ତ ଏଇଟା ସବୁ କରମି ସଫା ସୁତର। ଆଉ ତେହେରୁ ଯାଇକି ଆଜ୍ ସାର୍ ମାରୁଛନ୍ ବେଲେ କିନି ସେ ସାର୍ ବାହାରେ ଏଇଟା କରଛନ୍, ଚାଲନ୍ ଦେଖେଇନେମି ଆପଣମାନଙ୍କୁ ବି। ଆଉ ମୁନଗା ଶାଗ୍ ତୁଲିଛେ, ମୁନଗା ଶାଗ୍ ରାନ୍ଧମୁ ପଛେକା, ଆମେ ଇହାଦେ ନା ରାନ୍ଧୁନା। ହେ ତରାକେ ପକେଇ ନେଇ ତ, ବାବୁ ଛି ଛୁଆ ନେବା, ହେ ତରାକେ ପକ। କାଣା ଜାନବା, ସବୁ ଛି ନେବା। କ୍ୟା ଭାତ ଖାଉଛୁ ରେ? ମିଠା ଭାତ କେନ୍ ବାବୁ, ତୁଇ ନା ଖାଉ? ଭଲ୍ ନାଇଁ ଲାଗେ ତୋତେ? ମିଠା ଭାତ ନାଇଁ ଏକା ବଢ଼ିଆ ଲାଗୁଥିବା। ଆରବକେ ତ ବେଶୀ ଭଲ୍ ଲାଗୁଛେ, ମତେ ଲାଗୁଛେ, ସେ ଜହ ଖାଉଛେ ନାଇଁ। କଙ୍କଡ଼ୋକେ ଲମ୍ବା ଲମ୍ବା କରି ଭାଜ୍ମି ବୋଲୁଥିଲି, ଲେକିନ୍ ନା ଭାଜ୍ଲି, ଏନ୍ତା ଗୋଲ୍ ଗୋଲ୍ କରି କରିନେସି ବଏଲି। ଇଟା ଜହ ପସନ୍ଦ କରସୁ ନି ତୁଇ। ହେଥିରେ ଏନ୍ତା ଭାଜ୍ଲି। ଆଲୁ ଟିକେ ମିଶାମି କେଁ ବୋଲୁଥିଲି, ନାଇଁ ମିଶେଇ ନ ବାବୁ। କାଲିକେ ଯେନ୍ ଅଛେ କଲା ବେଲେ ଆଲୁ ମିଶେଇକି କରିନେମି ନା ହୁଏ? ନାଇଁ ମିଶାଉ? ଭଲ୍ ଲାଗେ। ଭଲ୍ ନାଇଁ ଲାଗେ? ସେ ଯେ ଗାଧି ଗଲା କେଁ? ଗାଧିକିରି ଆଇଲେ ସେ ଖାଇବାର୍ ଟାଇମ୍ ହେଇଗଲାନ, 9 ବାଜିଲାନ ଆଜିକା। ଗାଡ଼ି ଗୁଟେ ଗଲାନ ରେ। ତ ଫେର୍ ମୁଇଁ କିଛି ମଖା ଘଷା ନାଇଁ କରେ ତ ରାଖୀ ରୂପା ଟିକେ ହେଇ ପକାସି ବୋଲଛେଁ। କ୍ରିମ୍ ପାଉଡର ଟିକେ ନାଇଁ ମାଖଲେ ଭଲ୍ ନାଇଁ ଲାଗେ। ତ ବାହାରେ ଲଗାମି ଆଲୋ ଭେରା ଜେଲ୍, ଯେନ୍ଟା କି ମତେ ଆଲୋ ଭେରା ଜେଲ୍ ଭଲ୍ ଲାଗ୍ସି। ଆଲୋ ଭେରା ଜେଲ୍ ଲଗାଲେ ନାଇଁ ପୁରା ମସ୍ତ ଲାଗ୍ସି। ଆଉ ମୋର୍ କାନର୍ଟା ନିକେ ଯେନ୍ଟା ମୋର୍ ମା ପଠେଇଦେଲା ନିକେ ପିନ୍ଧିଥିଲି, ଆଉ ସେଟା ବି ଛିଡ଼ି କରି କେନ ଗୁଟେ ପଡ଼ିଗଲା, ବୋଲେ ପଡ଼ିଗଲା, ତଲେ ପଡ଼ିଗଲା, ମାଡ଼ି ଆଇଲି ବେଲେ ଇଟା ଭାଙ୍ଗିଗଲା। ହାଁ? ଇନୁ କେନ ଥିଲା ତ ଦେଇଥିତି କାନ୍ଲା ଯେ। ତ ତାରୁ ଗାର୍ନିୟର କ୍ରିମ୍, ଯେନ୍ଟା କି ମୁଇଁ ଡେଲି ମାଖସି ବୋଲୁନ୍ ତ, କ୍ରିମ୍ ଟିକେ ଲଗାଲେ ବି ଭଲ୍ ଲାଗ୍ସି ନା। ତ ଦେଖୁନ୍, ହେଇଗଲା ମୋର୍ ରେଡ଼ି। ରାତିରେ ଜଷ୍ଟ ହେଇଯିମି ଆଉ ସରିଗଲା ମେକଅପ୍। ଡେଲି ମେକଅପ୍ଟା ବୋଲୁନ୍ ତ ଏତ୍କି ଏକା ହେସି, ଆଉ ଲିପଷ୍ଟିକ୍ଟା ନାଇଁ ମାଖବାର୍ ବୁଆ, ଜହ ନାଇଁ ମାଖବାର୍ ବୋଲୁନ୍ ତ। ଯେତେବେଲେ କ୍ୟାନ୍ସର୍ ହଉଛେ ବୋଲସନ୍ କିଏ ପାରେ, ତ ହେତ୍କି ସବୁବେଲେ ନାଇଁ କରିକିରି ଟିକେ ଟିକେ ଖାଲି କିନି ଗଲେ ହେଲେ ମାଖବାର୍ କଥା ବି ସତେ। ଆଉ ବାଲ୍ ନାଇଁ କହୁନ୍, ଏନ୍ତା ଝୁରୁଛେ ପୁରା, ଦେଖୁନ୍ କେତେ ବାଲ୍ ପୁରା। ତ ମୋର୍ ଇ ଡବାନ ନିକେ ମୁଇଁ ପୁରା ଡବେ ବାଲ୍ ରଖିଲି ନ। ଫେର୍ ଦୁଇଥର ବଦଲାଲି ନ, ଫେର୍ ବି ବାଲ୍ କେତନି ଅଛି। ଲିପ୍ ବାମ୍ ଟିକେ ଲଗେଇ ନେସି। ତ ଦେଖୁନ୍, ଫାଇନାଲି ହେଇଗଲା ମୋର୍ ମେକଅପ୍। ଗରମ ତ ପୁରା କେତନି ଲାଗୁଛେ, ଦେଖୁନ୍, ପୁରା ଗରମ ଲାଗୁଛେ। ତ ଇହାଦେ ଏନ୍ତା ସାଧା ମେକଅପ୍ରେ ଏକା ଭଲ୍ ଦିଶୁଛି। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ଆଉ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ବାବୁମାନେ ଗଲେନ ସ୍କୁଲ, ତାର୍ ବାପା ନେଇ ଛାଡ଼ିଛନ୍। ଆଇଲା କି ଫେର୍ ଟ୍ରାକ୍ଟରକେ ତାର୍ ମାନେ ନେଇକରି ଯିବେ। ଆଉ ସାର୍ ତାର୍ ମାନେ ଲଦା ହେଇସାରିଲାନ ବାହାରେ, ଯେନ୍ଟା କି ଆପଣମାନଙ୍କୁ ଦେଖିଲି। ଆଉ ଇହାଦେ କର୍ମି ସଫା ବେଡ୍, ଆଉ ବେଡ୍ ସଫା କରି ସାରିଲେ ଫେର୍ ରନ୍ଧା ଘରକେ ଯିମି। ଆଉ କାଣା କାଣା ରାନ୍ଧମୁ ଯେ ଦେଖିନେମି। ରନ୍ଧା ବଢ଼ା ଯଦି ସରିଥିବା ବେଲେ ତ ନାଇଁ କରେ, ବାକି ବାହାର୍ ଯେନ୍ ସାର୍ ମାରିଛନ୍ ନେକେ, ସାର୍ ଯେନ୍ ସାନିଥିଲେ ବୋଲୁନ୍ ତ, ସେଟାକେ ସବୁ ଇଟା କର୍ମି, ତାର୍ ମାନେ ପାଏନ୍ ପୁନା ଟିକେ ମାରି ନେମି, ନହେଲେ ଛୁଆମାନେ ଅଛନ୍ କିନି ବେଲେ ହେଥିର୍ ଲାଗି ଏଟା ମୁଇଁ ବେଲା ସଫା କରିନେସି। ଆଉ ସବୁ ଜିନିଷ୍ ମୋର୍ ସରିଗଲାନ, ଯେନ୍ଟା କି ଘର୍ ସଫା କରାକୁରି ସବୁ ଜିନିଷ୍ ମୁଇଁ ପୁରା ସାରିନ। ଆଉ କିଛି ନାଇନ, ଯେନ୍ଟା କି ସ୍କ୍ରିନ୍ ମାନେ ବି ସବୁ ନେଇକେ ସବୁ ଏଟା କାଚି ସାରିଲିନ। ଖାଲି ଜଷ୍ଟ ଯେନ୍ ଦିନ ଶନିବାର ଦିନ ଟିକେ ମକରା ଜାଲ ଟିକେ ପୁଛିଥିଲି ବୋଲୁନ୍ ତ, ଫିର୍ ବି ସାଫ୍ କରିକି ଘର୍ ଟିକେ ଖାଲି ପୁଛିମି। ସବୁ କାମ ମୋର୍ ନୂଆଖାଇର ସରିଗଲାନ। ଆଉ ଆଜିକା ତାର୍ ନାନୀ ଦାଦା ଯାଇଛନ୍ ବଲାଙ୍ଗୀର, ତ ଆମର୍ ସେ ମୋର୍ ଡେଢ଼ଶାଶ୍ ବେଲେ ମୋର୍ ନାନୀ ଯେନ୍ଟା ନେଇକି ଆମରି ଘର, ତ ତାହାକୁ ଅପରେସନ୍ କରିଛନ୍ ବେଲେ ସେମାନେ ଯାଇଛନ୍। ଆଉ ଆସ୍ଲେ ଯାଇକି ତେହେରୁ କାଣା କହେବେ କାଣା ନାଇଁ। ତାର୍ ବାପା ବୋଲୁଥିଲେ କାଏଲ୍ ବଲାଙ୍ଗୀର ଯିମା ବୋଲୁଥିଲେ ଦେଖି, ତ ବଲାଙ୍ଗୀର ଯଦି ଯିମି ବେଲେ ଆପଣମାନଙ୍କୁ ତ ସିଓର ଦେଖାମି। ତ ଚାଲୁନ୍ ଫ୍ରେଣ୍ଡ, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡ ଦେଖୁନ୍, ହେଇଗଲା ରେଡ଼ି ବେଡ୍। ତ ଚାଲୁନ୍ ଫେର୍ କାଣା କାଣା କରିଛେଁ ଆପଣମାନଙ୍କୁ ଟିକେ ଦେଖେଇ ସେ ବ୍ୟାକ୍ କ୍ୟାମେରାରେ। ଫ୍ରେଣ୍ଡ ଦେଖୁନ୍, ଯେନ୍ ଆଘୁ ଇନୁ ରଖିଥିଲି ରେକ୍କେ ମେଲା କଲି, ଆଉ ଛୁଆମାନଙ୍କର ବହି ପତରକେ ଇନୁ ରଖିନେସି ବେନି, ଆଉ ଇନୁ ରଖିନେଇଛେଁ, ଆଉ ବାକି ସବୁ ଧରିକି ଯାଇଛନ୍। ଆଉ ଯେତେ ଫଟୋ ମାନେ ଥିଲା ନିକେ ସବୁ ଏଟା ପୁଛି ପୁଛାକେ ରଖିଛେଁ। ବାବୁମାନଙ୍କର ଫଟୋ ମାନେ, ଏଟା ଛୋଟ ବେଲର ଫଟୋ ମାନେ ଯେନ୍ଟା ଆଗରୁ ଟାନିଥିଲି ନିକେ, ତ ବର୍ଷା ହେଲା ଯେ ନିକେ ପଛଆଡ଼େ ସେ ଏଇଟା ପ୍ଲାଇବୋର୍ଡ ଲାଗିଛେ ବେଲେ ନିକେ ଫୁଲି ଫୁଲି ଗଲା ବେଲେ ଖୁଲି ନେଇଛେଁ। ତ ଫେର୍ ଦିନେ ଏଟା ସବୁ ଫଟୋ ମାନକୁ ରଖିଛେଁ ଧୁଇ ଧୁଆ କରି, ତାର୍ ମାନେ ପୁଛିକରି ବୋଲୁନ୍ ତ, ନାଇଁ ଧୁଇ, ପାନି ଧୁଇବ ବେଲେ ତ ଏଇଟା ହେଇଯିବା। ତ ଖାଲି ପୁଛି ନେଇଛେଁ ଆଉ ଏଟା ରଖିଛେଁ, ଏଟା ପଛେ ଉଲାମି। ଆଉ ଇ ରେକ୍ରେ ନିକେ ଏନ୍ତା ସଜାନି ବାବୁମାନଙ୍କର ଟ୍ରଫି ମାନେ ଯେନ୍ଟା ପାଇଛନ୍, ଆଉ ଏଇଟା ଡଲ୍ ମାନକୁ ବି ସବୁ କାଚି ସାରିନ ମୁଇଁ, ସବୁ ସାଫ୍ କରି ସାରିନ। ଆଉ ଗମଲା ମାନେ ମେଲା କରିଛେଁ ଯେନ୍ଟା କି ଫୁଲ୍ ମାନେ ଭରମି। ଆଉ ଗମଲାକେ ଭାବୁଛେଁ କିନି କଲର୍ କରେ ବୋଲମି, କଲର୍ଟା ଫେଡ୍ ହେଇଗଲାନ। ଆଉ ସବୁ ଫୁଲ୍ ଦେଖୁନ୍ ଇନେ ରଖିଛେଁ ଧୁଇ ଧୁଆ କରି ସବୁ ଫୁଲ୍। ଇଟା ନିକେ ସବୁ ଧୁଇ ଧୁଆ କରି ରଖିଛେଁ। ଆଉ ଏଟାକେ ଏନ୍ତା କରି ଇନୁ ସଜେଇ ନେଲି। ଆଉ ଇଟା ମେଲା କଲି ଆଉ ସେ ରେକ୍ଟା ଇନକେ କଲି। ଆଉ ଇ ରେକ୍ଟା ନିକେ ସବୁ ହେନକେ ଦେଲି। ଆଉ ଇଟା କପଡ଼ା ଲତା ଯେତେ ଦେଖୁଛନ୍ ନିକେ, କପଡ଼ା ଲତାକେ ଇନୁ ସବୁ ରଖି ନେଇଛେଁ। ଆଉ ଏନ୍ତା କରି ସଜେଇ ନେଇଛେଁ। ଆଉ ଗଡରେଜ୍ ବି ସବୁ ସଫ୍ କରି ସାରିନ, ଯେନ୍ଟା କି ଆପଣମାନଙ୍କୁ ଇହାଦେ ଦେଖେଇନେମି। ଆଉ ଇ ପର୍ଦାଟା ବି ଯେନ୍ ଦେଖୁଛନ୍ ନିକେ, ଏଟା ସବୁ କାଚି ସାରିନ। ଆଉ ବେଡ଼ର କାମ ବି ତ ସବୁ ସରଲା, ଖାଲି ବନ୍ଧେଇ ବୁନ୍ଧା ନେଲା ସବୁ ହେଲା। ଆଉ ଡ୍ରେସିଂ ଟେବୁଲ୍ ଟିକେ ଖାଲି ଯେନ୍ ଦିନ ପୁଛମି ନିକେ ସବୁ ପୁଛି ପୁଛା ନେମି, ବାକି ସବୁ କାମ ମୋର୍ ସରିଗଲାନ ଫ୍ରେଣ୍ଡ। ତ ଛୁଆମାନେ ଏଇଟା ଖାଇକି ଥିଲେ, ସବୁକେ ବନ୍ଧେଇ ବୁନ୍ଧା ନେମି, ପାଏନ୍ ବି ବୋତଲ ମାନଙ୍କୁ ଭରି ସାରିନ ମୁଇଁ, ଆର୍ ଖାଲି ଜଷ୍ଟ ବନ୍ଧାମି। ତ ଟିକେ ବନ୍ଧେଇ ନେସି, ଆଉ ଫେର୍ କଥା ଲାଗ୍ମା। ଏନ୍ତା ବନ୍ଧେଇ ନେଲେ ନିକେ ଘର୍ ଦୁଆର୍ ସଫା ଲାଗ୍ସି, ଆଉ ଯଦି ଏନ୍ତା ନାଇଁ ବନ୍ଧାବ, ସବୁବେଲେ ପଡ଼ିଥିବା ବେଲେ ଛୁଆମାନଙ୍କର ସାମାନ ମାନେ ଖାଇଦିସନ୍ ବେଲେ କେଚଡ଼ା ବେଲେ ଭଲ୍ ନାଇଁ ଲାଗେ। ଦେଲେ ଘରକେ ସବୁବେଲେ ସଫା ସୁତର ରଖବା ଲାଗେ। କିଏ ଗୁଟେ ବୁଲି ଆଇଲା ଆଲବା ନିଜେ ରେଡ଼ି ହେଇକରି ଥିବ, ଆଉ ସଫା ସୁତର ନାଇଁ କଲେ ଭଲ୍ ନାଇଁ ଲାଗେ ବି। ତ ହେଥିର୍ ଲାଗି ମୁଇଁ ସଫା କରିକି ସବୁବେଲେ ଘର୍ ଦୁଆରକେ ରଖିଥିସି। ତ ଦେଖୁନ୍, ଏଇଟା ସବୁ ବନ୍ଧେଇ ବୁନ୍ଧା ନେମି ଇହାଦେ। ମୁଇଁ ଗଡରେଜ୍ ବି ସବୁ ସଫା କରିକି ଏଥର ଅଲଗା ଅଲଗା କରି ରଖିଛେଁ। ଆଉ ଗଡରେଜ୍ ଦେଖୁନ୍, ଏନ୍ତା କରି ମୁଇଁ ରଖିଛେଁ। ଆଉ ଏଇଟା ଶାଢ଼ୀ ଗୁଟେ ମୋର୍ ଅଛେ, ଅଲଗା ନେମି ଇହାଦେ। ଆଉ ଏନ୍ତା ପୁରା ସେମ୍ ଅଲଗା ଅଲଗା କରି ସବୁ ଜିନିଷ୍ ଏଥର ରଖଲି, ଯେନ୍ଟା କି ଦେଖୁନ୍, ଇନୁ ଯେନ୍ ଜିନିଷ୍ ମୋର୍ ୟୁଜ୍ କଲାଟା ମାନେ ସବୁ ନିକେ ଏନ୍ତା ଡବା ମାନକୁ ରଖିଛେଁ, ଏନୁ ବ୍ଲାଉଜ୍ ମାନକୁ ସବୁ ରଖିଛେଁ, ଅଲଗା ଅଲଗା ରଖିଛେଁ। ସମ୍ବଲପୁରୀ ଅଲଗା, ଫେନ୍ସି ଅଲଗା, ଆଉ ଯେନ୍ଟା ବନାରସି ଇଟା ଅଛି, ସାଧା ବ୍ଲାଉଜ୍, ଡେଲି ୟୁଜ୍ ସବୁ ଅଲଗା ଅଲଗା ରଖିନେଇଛେଁ। ଆଉ ଏନ୍ତା କରି ରେକ୍କେ ସଜେଇ ନେଇଛେଁ। ଆଉ ଶାଢ଼ୀ ଗୁଟିକେ ଇଆଡ଼େ ରଖିନେମି। ତ ଚାବିରେ ଇହାଦେ ଖୁଲମି। ଆଉ ଗଡରେଜ୍ ବି ଏଥର ବଢ଼ିଆ ସଜାଲି, ବାକି ହେଇଛି କି ନି କହେବେ ତ କମେଣ୍ଟରେ। ସଫା ତାର୍ ମାନେ ସଜେଇ କରି ରଖିପାରିଛେ କି ନି। ତ ଦେଖୁନ୍, ମୁଇଁ ଗଡରେଜ୍ ଏନ୍ତା କରି ସଫା କଲି, ହେଦିନ ସଫା କଲି, ଲେକିନ୍ କିଛି ଦେଖେଇ ନାଇଁ ପାରିଲି ନ। ଉପରୁ ଦେଖୁନ୍, ଶାଢ଼ୀ ମାନେ କେନ୍ତା ରଖିଛେ ମୁଇଁ ଯେ। ତ ଦେଖୁନ୍, ଏଇଟା ସବୁ ସମ୍ବଲପୁରୀ ଶାଢ଼ୀ ମାନେ ଯେନ୍ଟା ରଖିଛେ ମୁଇଁ, ସମ୍ବଲପୁରୀ ଶାଢ଼ୀ। ଆଉ ସେଠୁ ଗୁଟେ ବି ଅଛେ ସମ୍ବଲପୁରୀ ଶାଢ଼ୀ। ଆଉ ଏଇଟା ମୋର୍ ପାଟ ଭସନାଲାଟା, ଆଉ ଏଇଟା ବନାରସି ଶାଢ଼ୀ ମାନେ, ସବୁ ବନାରସି ଶାଢ଼ୀ। ଆଉ ଇଆଡ଼େ ଯେନ୍ ବନାରସିର, ବାକି କଟନ୍, ଏଇଟା କଟନ୍ ଶାଢ଼ୀ ବନାରସିର ଅଛେ। ଆଉ ଏଇଟା ଗୁଡ଼ାଦୁ ତାର୍ ମାନେ ଶସ୍ତା ଶାଢ଼ୀ ଘିନିଥିଲି ବୋଲନ୍ ତ ରଖିଛେ। ଆଉ ଇଆଡ଼େ ଦେଖୁନ୍, ସବୁ ହେଭି ଶାଢ଼ୀ ମାନେ ଯେନ୍ଟାରେ କି ନେଟ୍ର ଶାଢ଼ୀ ମାନେ, ମୋର୍ ଭୁଆସନ୍ ଶାଢ଼ୀ ମାନେ ରଖିଛେ, ଏନ୍ତା ରଖିଛେ ସବୁ। ଏଇଟା ଗୁଟେ ଥାକ୍ ବି ଦେଖୁନ୍। ଆଉ ଏଇଟାକେ ଇନୁ ଗୁଡ଼ାଦୁ ଏନ୍ତା ରଖିନେଇଛେ। ଆଉ ମୋର୍ ଲେହେଙ୍ଗାଟା ନେଇକେ ଏଇ ଭିତରେ ରଖିନେଇଛେ ଏଇଟା। ଆଉ ବାବୁମାନଙ୍କର ଡ୍ରେସ୍ ମାନକୁ ଏନ୍ତା ରଖିଛେ। ତ ଏଇଟା ମୋର୍ ସମ୍ବଲପୁରୀ ଡ୍ରେସ୍ଟା ଅଛେ। ଆଉ ବାବୁମାନଙ୍କର ଡ୍ରେସ୍ ମାନେ ସବୁ ଏନ୍ତା ଏନ୍ତା କି ରଖିନେଇଛେ। ଆଉ ନୂଆ ଚଡ଼ି ମାନେ ବି ତାକର୍ ଲାଗି ଆନିଥିଲି, ଏଇଟା ସବୁ ରଖିନେଇଛେ, ଦେଲେ ସାଇଜ୍ କରିକି ରଖିଲେ ନିକେ ସମୟ ସମୟ ପାଇମି। ଆଉ ଇନୁ ବନାରସିର ବ୍ଲାଉଜ୍ ମାନେ ବି ରଖିଛେ। ଆଉ ଏଇଟା ସବୁ ମୋର୍ ଡ୍ରେସ୍ ମାନେ ଅଛେ। ତ ସବୁ ଏନ୍ତା ସଜେଇ ନେଲିନ। ନୂଆଖାଇ ବେଳେ ଥରେ ମତେ ସବୁ ସଜାସି ବୋଲନ୍ ତ, ବର୍ଷକ ଥରେ। ତ ସବୁ ଜିନିଷ୍ ସଜାଲେ ଭଲ୍ ଲାଗ୍ସି ନାଇଁ? ତ ଚାଲୁନ୍ ଫେର୍ ବାହାରେ କାଣା କାଣା କରୁଛନ୍ ଦେଖମା। ଇହାଦେ କାଣା କରୁଛନ୍ ବୋଲେ ସେ ସାର୍ ଯେନ୍ ମାଲାଟା ଟିକେ ମୁଇଁ ଇହାଦେ ଧୁଇ ନେମି ବୋଲି ଭାବୁଛେଁ। ଏ ତ ସାନ୍ଟା ଆମର୍ ରନ୍ଧା ବଢ଼ା କରିଛେ, ତ ସାର୍ ନେଲା ଟିକେ ସବୁ ଇହାଦେ ପାଏନ୍ ମାରିକି ଧୁଇମି। ସାର୍ ଧୁଇ କରିଥିଲେ ନାଇଁ କେଁ, ଏଟାକେ ସବୁ ସାଫ୍ କରମି ଇହାଦେ। ତ ଇହାଦେ ପାଏନ୍ ଟିକେ ମାରିନେମି, କା'ନ ଛୁଆମାନେ ଅଛନ୍, ସାର୍ ମାନେ ଏନ୍ତା ସବୁଆଡ଼େ ଏନ୍ତା ପଡ଼ିଛେ। ତ ଦେଖୁନ୍ କେନ୍ତା ପଡ଼ିଛେ, ତ ଏଟାକେ ସବୁ ସାଫ୍ କରିନେମି ଇହାଦେ। ସେଟା ମୋଟା ସୁଜି ଟିକେ ଦେ ତ। ତ ଫ୍ରେଣ୍ଡ, ଇନୁ ଏକା ବ୍ଲଗ୍‌ଟାକେ ମୁଇଁ ଏଣ୍ଡ କରମି, ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଏତ୍କି ଆଜିର ବ୍ଲଗ୍ ଥିଲା, ଯେନ୍ଟାକି ମୁଇଁ ଲାଇଭ୍ କରିଛେଁ। ତ ଆପଣଙ୍କୁ ଇ ବ୍ଲଗ୍‌ଟା କେନ୍ତା ଲାଗଲା କମେଣ୍ଟରେ କରବେ। ମୁଇଁ ଏନ୍ତା କରମି କି ଭଏସ୍ ଓଭର୍ ଦେଇକିରି କରମି ଯେ କହେବେ, ତ ରିଏଲ୍ କେନ୍ତା ଲାଗଲା ଆଉ ମୁଇଁ ଏଡିଟିଂ କରସି କେନ୍ତା ଲାଗ୍ସି କମେଣ୍ଟରେ ସିଓର କହେବେ। ଆଜିର ବ୍ଲଗ୍ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିବେ। ଟାଟା, ବାଏ ବାଏ।